କେନ୍ତା ଅଛେ ଦେଖ ଭିଉଟା। କେନ୍ତା ପାହାଡ଼ ଉପରକେ ଚଘେଇ ଆନିଛୁ। ଇଆଡ଼କେ ପଡ଼ଲେ ବଲେ ଆରୁ ନାଇଁ ନା, ଗାଡ଼ି ପୁରା ଫାଟି ଫୁଟା ଯିବା ସବୁ। Hello guys, welcome back to my channel. କେନ୍ତା ଅଛ ସବୁ? ଆଶା କରୁଛେ ସବୁ ଭଲ୍ ଥିବ। ତ ଇଟା ଆମେ ଆଇଛୁ ୟାର ଭିଡ଼ିଓ ବନାବାର୍ ଲାଗି। ଦେଖି ପାରୁଥିବେ, ଇଟା କିଶାନ ଦା ପୁରା ବିଜି ହେଇଗଲେ ନା ଫୋନ୍ ନେ। ଆରୁ ଇଟା ଗୁଟେ ଶଲା, ଇଟା ଆମର୍ ଶଲା ଏ। ଆମେ ସାଙ୍ଗେ ରହିସୁଁ ଯେନ୍ ରୁମ୍ ନେ, ଦେଖେଇଥିବି କେବେ। ଇଆଡ଼େ ମକେ ନାଇଁ ଦେଖିବ ନା, ମୁଇଁ କଲା କଲା ଦିଶୁଛେ ବୋଲୁଛନ୍। ଆରୁ ଏଟା ଦେଖି ପାରୁଥିବେ, ବାଇକ୍ ପୁରା ସେ ଜାଗାନେ ଅଛେ। ଇଆଡ଼କେ ଭିଉ ଭଲ୍ ଅଛେ ଯେ ଇଆଡ଼େ ଏବେ ସୁଟ୍ କରୁଛୁ। ଆରୁ ଏଦେ କିଶାନ ଦା କଥା ହେବାର ସରଲେ ତ ଭିଡ଼ିଓ ସୁଟ୍ କରିଦେବେ। କିଶାନ ଦା ଦେଖୁଛ ତ? ଜିନ୍ଦଗି ଖୁସ୍ ନା। ହେ, ଜିନ୍ଦଗି ଖୁସ୍ ନା ବୋଲି ଦଉଛନ୍। ମାଲ୍, ମା, ସେଟା ସତ୍ କଥା ନା, ମାଇଜି ରଖଲା ଲୋକ ଭାଇ। କଥା ହେବେ ଏକା। ଆମେ କେନ୍ ଆଡ଼େ କେ କଲ୍ କଲେ କଥା ହେମୁ ବୋଲି ଭାବୁଛୁ। କିଶାନ ଦା ପୁରା। ତ ଗାଇସ୍, ଦେଖି ପାରୁଥିବେ, ଏଇଟା ଗାଡ଼ିଟା କେନ୍ତା ପାହାଡ଼ ଉପରକେ ଚଘେଇ ଆନିଛୁ। ଇଆଡ଼କେ ପଡ଼ଲେ ବଲେ ଆରୁ ନାଇଁ ନା, ଗାଡ଼ି ପୁରା ଫାଟି ଫୁଟା ଯିବା ସବୁ। ଇଆଡ଼କେ ଗାଁ ଅଛେ, ଦେଖି ପାରୁଥିବେ ସେଟା। ଆଉ ଟିକେ ସକାଲେ ଭଲ୍ ଦିଶୁଥିଲା ଯେ, ଏବେ କୁହୁଡ଼ି ଉଠେଇ ଦେଲା ନା। ଆରୁ ସେଟା ଅଛନ୍ ସିଆଡ଼େ ଦି ଲୋକ୍। ଆସ ଜଲ୍ଦି ଭିଡ଼ିଓ ସୁଟ୍ କରିକିନା ଯିମା ବୋଇଲେ ବି କିଶାନ ଦା ଲାଗି ଧରିଛନ୍, ସିଆଡ଼େ ବସି ଦେଇଛନ୍, ଦେଖି ପାରୁଥିବେ। ଝାଡ଼ା ବସଲା ବାଗିର୍ ବସିକିନା କଥା ହେଇ ଦଉଛନ୍। ଆରୁ ଡାକି ଦେଖମା କିଶାନ ଦାକେ। କେତେ କଥା ହେବ ଦା, ଚାଲ। ଦେଖ, ପାଖକେ ଚାଲୁ, ପାଖକେ। ଦେଖ, କେନ୍ତା କଥା ହଉଛନ୍, ଦେଖୁଛ ତ? କାଁ ହେଲା? ଚାଲ୍ ରେ। ଏ ଦେଖ, ଏମାନେ ବି କଥା ହଉଛି ତମକେ, ଆରେ ଭିଡ଼ିଓ ସୁଟ୍ କରିବା। ର, ର। ତ ଗାଇସ୍, ଦେଖିପାରୁଥିବେ, ଏଇଟା ଆମେ ଏବେ ଯିମୁ, ଏଇଟା ସୁଟ୍ ସରଲା। ଆରୁ କିଶାନ ଦା ଏନେ ବସିଛନ୍। ଖରା ବି ହେଇଯିବା ନା ଏବେ। ନାଇଁ, ଏଇଟା ମେଘ ହେଇଛେ ଯେ ଖରା ଜଣା ନାଇଁ ପଡ଼ବାର୍। ଦେଖିପାରୁଥିବେ, ଏବେ ଯିମୁ ସେ ରାସ୍ତାକେ ଟିକେ ଯିମୁ, ରାସ୍ତା ଆଡ଼େ ଟିକେ ସୁଟ୍ ସୁଟା କରମୁ ଆର୍ ପଲାମୁ। ଭୁକ୍ ବି ଲାଗଲା ନା, ଟାଇମ୍ ବି ଖୁବ୍ ହେଇଗଲା ନା। ତ କେନ୍ତା ଅଛେ ଦେଖ ଭିଉଟା, ଗାଡ଼ି ବି ଅଛେ ଯେ କେନ୍ତା ଭଲ୍ ଦିଶୁଛେ ସବୁ। ଆରୁ କୁହୁଡ଼ି ବି ଏବେ ସବୁ ଗୁଛେଇ ଦଉଛେ ନା ଯେନ୍ ଥିଲା ଯେ। ତ ଗାଇସ୍, ଭିଡ଼ିଓ ସୁଟ୍ ପୁରା ସରଲା, ଏବେ ବାହାରିଲୁ ଏଇଟା ଯିବାର୍ ଲାଗି। ଏନେ ଟିଫିନ୍ ଟିଫାନ୍ ଖାଇମୁ ଆର୍ ପଲାମୁ। ରାସ୍ତାନେ ବି ଦେଖୁଛୁ, ରାସ୍ତାନେ ଯଦି ଠିକ୍ ହେଲା ବୋଲେ ଭିଡ଼ିଓ ସୁଟ୍ କରମୁ, ନାଇଁ ବୋଲେ ନାଇଁ। ଏବେ ତ ବର୍ଷା ହେଇଯାଇଛେ, ଗାଡ଼ି ମାନେ ବି ଖୁବ୍ ଚାଲୁଛେ ଇଆଡ଼େ, ରାସ୍ତା କାମ କରୁଛନ୍ ଯେନ୍, ଗାଡ଼ି ମାନେ ସିଆଡ଼େ ଚାଲୁଛେ। ଆରୁ ଏଇଟା କିଶାନ ଡ୍ରାଇଭ୍ କରୁଛନ୍, ଦେଖିପାରୁଥିବେ କେନ୍ତା ରାସ୍ତାନେ ଆଇଛୁ ଆମେ। ପୁରା ସେ ଭିତରକେ ଯାଇଥିଲୁ। ତ ଫାଇନାଲି ଗାଇସ୍, ଆମେ ପଲେଇ ଆଇଲୁ ନା ସେ ପାହାଡ଼ ନୁ ତଲକେ। ଆରୁ ଇଟା କିଶାନ ଦା ମାନଙ୍କର ଗାଁ ନେ, ପେଙ୍ଗସୁର ଗାଁ ନେ ଅଛୁ ଏବେ। ଦେଖିପାରୁଥିବେ ସିଆଡ଼େ କୁହୁଡ଼ି ଢାବିକିନା କେନ୍ତା ଅଛେ ଖାଲି। ଆମର୍ ଗାଁ ଆଡ଼େ ଅଛେ ସେଟା, ଆମର୍ ଦମାହାଟି ଆଡ଼େ। କିଶାନ ଦା ଫଟୋ ଦୁଇଟା ହେମୁ ବୋଇଲେ ଯେଇନେ ଅଟକିଛୁ। ଆରୁ ଫଟୋ ଫୁଟା ବି ତ ବହୁତ ଉଠେଇ ଆଇଲୁ ସେନେ, ସେ ପାହାଡ଼ ଉପରେ ଯେନ୍ ଯାଇଥିଲୁ ଯେ ଭିଡ଼ିଓ ବି ସୁଟ୍ ହେଇଛେ। ଏବେ ଯାଇକିନା ଏଡ଼ିଟ୍ ଫେଡ଼ିଟ୍ ବି କରବାର୍ ଅଛେ। ଲାଇନ୍ ନାଇଁ ନା ଆମର୍ ଗାଁ ଆଡ଼େ ଯେ ପୁରା ଫୋନ୍ ମାନେ ବି ଚାର୍ଜ ନାଇଁ ନା, 10%, 15% ଲେଖା ଅଛେ। ଗାଇସ୍, ଫଟୋ ସୁଟ୍, ଭିଡ଼ିଓ ସୁଟ୍ ସବୁ ସରେଇକିନା ଏବେ ଆମେ ଯାଇଥିଲୁ କୁମାରଗୁଡ଼ା ଆଡ଼େ ଏଇଟା ଖାଇବାଟା ଖାଇବାର୍ ଲାଗି। ସେନେ ତ କିଛି ନାଇଁ ଥାଇ ନା, ସରି ଯାଇଥିଲା ଯେ ଏଇଟା ଯାହା ଥିଲା ସେଟା ଘିନି ଆନିଲେ ଆର୍ ଖାଉଛୁ ଏଇଟା। ଦେଖୁଥିବେ କେନ୍ତା ଖାଉଛନ୍ ଏଇଟା ଦା। ତ ଆଜି ଲାଗି ଏତ୍କି ଥାଉ, ଆମେ ଭେଟ୍ ହେମା ନେକ୍ସଟ ବ୍ଲଗ୍ ନେ।